ଆମ୍ ଆଜି ଆମେ ତୁଲି ଆନଲୁ, ଆରୁ ଇହାଦେ ଘରକେ ଆଇଲୁନ, ଇହାଦେ ଧୁଇ ଦଉଛୁ, ଆର୍ ଆଚାର ବନାମୁ। ପହେଲା କାଟି ଦେସୁଁ। ଚାକୁ ହେଲାନ, ପୁରା ଟାଇଟ୍ ଲାଗୁଛେ କାଟଲା ବେଲକେ। ଇ ଆମର ଆଚାର ବଢ଼ିଆ ହେସି, କଲମି ଆମ୍ ଏ, ଦେଶୀ ନାଇଁ, ଗୁଡ଼ ଆମର ଦେଶୀ ଷ୍ଟାଇଲରେ ବନାମା। କାଟି ସାରଲେ ଖରାରେ ଟିକେ ବାଗିନ୍ ଦେଇ ଦେଇ କରି ତାପରେ ଗୁଡ଼ ଦେଇକରି ବନାମା। ତାର୍ ବୁଦାଲ ଆମ୍ ବଢ଼ିଆ ହେସି ଆମ୍ ଆଚାର। ଏନ୍ତା ପୁରା ଟାଙ୍କୁ ତାର୍ ଟିକେ ଟିକେ ହେଇଥିବା, ଏନ୍ତା ବଢ଼ିଆ କାଟି ହଉଥିଲେ। ଭଲ୍ କାଟି ବି ହଉଛେ, ଟାଙ୍କୁ ହେଲେ ବି ଭଲ୍ ଆମ୍ ଏ। ତାହେଲେ ବଲୁଛନ୍। ଆମ୍ ଜହ ଟେଷ୍ଟ ଲାଗୁଛେ, ତ ଛୁଆମାନେ ଖାଇମୁ ବୋଲଛନ୍। ଗୁଟେକେ କାଟିକରି ନୁନ୍ ନୁନା ଟିକେ ଦେଇକରି ଖାଇଲେ ଏଇଟା ବଢ଼ିଆ ଟେଷ୍ଟ, ମିଠା ଲାଗୁଛେ। ମିଠା କାଟିଲା, ମିଠା ଲାଗୁଛେ। ପୁରା କଞ୍ଚା ସୁଆଦି ଆମ୍ ବାଗିନ୍ଟା ଭଲ୍ ଲାଗୁଛେ। କଲମି ଆମ୍ ବୋଇଲେ ଗୁଟେ ଗୁଟେ ଖଟା କରସି, ଏଟା ନି କରବାର୍ ଖଟା, ଭଲ୍ ଲାଗୁଛେ। କଟା ସରିଲାନ, କପଡ଼ା ଖଣ୍ଡେ। ଖରାରେ ଟିକେ ଦେଇଦେମା। ଆଉ ସେଠି ନାଇଁ, ସବୁ ସରିଲା। କଞ୍ଚାଟା ଖାଇଲେ ଭଲ୍ ଲାଗୁଛେ, ଟିକେ ସୁଆଦ ଲାଗୁଛେ। କେନ ଭାଜମା, ଇହାଦେ ଗୁଡ଼ ବସାମା। ଥଣ୍ଡା ହେଲାନ। ପାଏନ୍ ଖୁରେ ଇଥି ଦେଇଦେମା, ଗୁଡ଼ ବସାମା ଇହାଦେ। ଗୁଡ଼, ଭେଲି ଗୁଡ଼ ଲଗେଇଦେମା। ପାନ୍ ଗୁଡ଼ ତ ମିଲବାର୍ ନି ଆମର୍ ଇଆଡ଼େ ବି ଭଲ୍ କରି ଟିକେ ଆଜକାଲି। ବେଲେ ଭେଲି ଗୁଡ଼ ବ୍ୟବହାର୍ କରୁଛୁଁ। ଏଟା ପୁରା ତଗଲି ଯିବା, ଏନ୍ତା ଘାଣ୍ଟି ଘାଣ୍ଟି କରି। ଆରୁ ତାରପରେ ଆମକେ ଲଗେଇଦେମା ଏଥି। ରେ ଘାଣ୍ଟୁଥିଲେ ଯେ, ନି ହେଲେ ତଲି ଲାଗିଯିବା ବିଲବା ତ। ଏଟା ଫୁଟି ଗଲାନ। ଆରୁ ଚାମୁଚ୍ କେନ୍ତା କରିଦେବ ବୋଇଲେ, ଏଟା ଯଦି ଏନ୍ତା ହେଇକି ନିଝରି ହେବା, ଥପ୍ ଥପ୍ ଥିପବା ବୋଇଲେ, ତ ଜାନବୁ ଯେ ଗୁଡ଼ ଠିକ୍ ହେଲାନ ବୋଲିକରି। ଆଉ ଏଟାକେ ବନ୍ଦ କରିଦେମା ଇହାଦେ। ତ ଟିକେ ଥଣ୍ଡା ହେଲେ ଆମକେ ଏଥି ପକାମା। ଥଣ୍ଡା ହେବାର୍ ଲାଗି ଟିକେ ଏଟା ଛାଡ଼ିଦମା, ଥଣ୍ଡା ହଉ। ଆମ୍ ନେମା ଇହାଦେ, ଆରୁ ଗୁଡ଼ ଥଣ୍ଡା ହେଲାନ, ଏଥି ପକାମା। ଆମର ଏଇଟା ପାଏନ୍ ଟିକେ ବାଗି ମଲା ଲେଖେନ୍ ହେଇଗଲା, ସେ ଶୁଖଲା ନ ତାର୍ ମାନେ। ଆମକେ ଗୁଡ଼ରେ ପକେଇଦେମା। ସେ ଗୁଣ୍ଡ, ସେ ଭାଜଲାଟା ଗୁଣ୍ଡ, ମେଥି, ପାନମୁହୁରି ଆର୍ ସୁରଷୋ ଗୁଣ୍ଡ କଲାଟା ଏଥି ପକେଇଦେମା। ନୁନ୍ ଦେମା ଯେତେ ଲାଗ୍ବା। ହଲ୍ଦି ଗୁଣ୍ଡ ଦେଇଦେମା। ମିର୍ଚା ଗୁଣ୍ଡ ଦେଇଦେମା। ଯେ ଯେତେ ରାଗ୍ ଖାଏସି ସେ ଅନୁସାରେ ଦେମା। ଘାଣ୍ଟି ଦେମା। ତାରପରେ ଏଟାକେ ଖରାରେ ଡେଲି ସବୁଦିନ ଏଟା ଟିକେ ଶୁଖବାର୍ ତକ୍, ଆର୍ ଟିକେ ଭେଦି ଯିବା ଏଥିରେ, ଭଲ୍ କରି ଏଥିରେ ଏଟା ହେବାର୍ ତକ୍ ଏଟା ଖରାରେ ଦେଇଦେମା 8 ଦିନ ତକ୍। ଭାଜଲା କଲା ଜିରା ଟିକେ ପକେଇଦେମା, ଟିକେ ଟିକେ ତତେଇ ଦେଇଥିଲାଟା ଏଇଟା। ବେଶୀ ତ ନି ଭାଜି, କଲା ଜିରା ବେଶୀ ଭାଜି ଦେଲେ ପିତା କରସି। ଏଟା ଗୁଣ୍ଡ ନି କରି ଏଟା ଗୁଟାଟା ଦେମା। ଆମର୍ ଆଚାର୍ ହେଇଗଲାନ। ଦେଖୁନ୍, ପୁରା ଏତେ ଥିଲା ଝୋଲ୍, ଅଁଟି କରି ଏତେ ହେଇଗଲା। ଆର୍ ଯଦି ଏତେ ନି ହେଲେ ବି, ଝୋଲ୍ ନି ରହେଲେ ବି, ଆମ୍ ବି ବୁଡ଼ି କରି ନି ରହେଲେ ବି ଭଲ୍ ନି ହୁଏ, ସେକରାଲା ବାଗିନ୍ ହେଇଯିବା। ଆର୍ ଏଇଟା ଡବାରେ ଭରିଦେମା। ବଢ଼ିଆ ହେଇଛେ ଆଚାର୍, ଏନ୍ତା କରି କରବେ। ଏଇଟା ପୁରା କଞ୍ଚା ଆମ୍ ଆଚାର୍ ବାଗିନ୍ ହେଇଥିବା। ଏଇଟା ବର୍ଷ ସାରା ରହେବା, ଏଥି ତେଲ୍ ଦିଆ ନି ପଡ଼େ, କିଛି ଦିଆ ନି ପଡ଼େ। ଆର୍ ଆମର୍ ଆଚାର୍ କେନ୍ତା ଲାଗଲା ଯେ କହେବେ କମେଣ୍ଟ କରି କରି, ଆରୁ ସେୟାର କରବେ, ଲାଇକ୍ କରବେ, ସବସ୍କ୍ରାଇବ କରବେ। ଆର୍ ନୂଆ ନୂଆ ଆଚାର୍ ବନେଇ କରି ଦେଖାମୁ ଆମେ ବି, କମେଣ୍ଟ କରି କରି କହେବେ ଯେନ୍ଟା ପସନ୍ଦ ଲାଗବା। ଆର୍ ଇଟା ଝୋଲ୍ ଥିଲେ ଯେ ଏକା ଭଲ୍ ହେସି ଆଚାର୍, ଆର୍ ଡୁବି କରି ରହେଲେ ଯା ପୁରା ଏଥିରେ। ବେଲେ ଏନ୍ତା କଞ୍ଚା କଞ୍ଚା ଆମ୍ ବାଗିନ୍ କୁରୁମ୍ କୁରୁମ୍ କରବା, ଖାଇଲେ ବି ଭଲ୍ ଲାଗବା, ବହୁତ ଟେଷ୍ଟ ଲାଗ୍ସି। ଆର୍ ମୁଟା ହେଇଗଲେ ହେତେ ଇଟା ନାଇଁ ଲାଗେ। ଆପଣମାନେ ବି ଆମର ଏନ୍ତା ପ୍ରୋସେସରେ କରିକି କରି କରି ଆଉ କେନ୍ତା ହେବା ଯେ ଦେଖିବେ। ଝୋଲ୍ ଏନ୍ତା ପେକ୍ ଜାର୍ରେ ରହେବା, ବଏଲେ ଆଚାର ପୁରା ବଢ଼ିଆ ହେଇକରି ଏନ୍ତା ଗୁଟା ଗୁଟା ଏକା ଥିବା, ସୁନ୍ଦର ହେବା। ପୁରା ବର୍ଷ ସାରା ରହେବା, ଏଥି ତେଲ୍ ଦିଆ ନି ପଡ଼େ, କିଛି ଦିଆ ନି ପଡ଼େ। ଦେଖୁନ୍, ଆଉ ଏଇଟା ଦେଖୁନ୍, ଏଦେ କେନ୍ତା ବଢ଼ିଆ ହେଇଛେ। ଆଉ ଏଇଟା ରଖିଦେମା ଟିକେ ଡବାରେ ଭରି କରି।